ଜୁହାର, ଜୟ ମା ସମଲେଇ। ଆଉ ମୁଇଁ ସଞ୍ଜୁ ସ୍ୱାଗତ କରୁଛେଁ ମୋର୍ ଆଉ ଗୁଟେ ବ୍ଲଗ୍‌କେ। ଆଉ କେନ୍ତା ଅଛନ୍ ଫ୍ରେଣ୍ଡ ସଭେ? ଆଶା କରୁଛେଁ ସଭେ ଭଲ୍ ଥିବ, ଆଉ ମୁଇଁ ବି ଭଲ୍ ଅଛେଁ। ଆଉ ଦେଖୁନ୍ ଫ୍ରେଣ୍ଡ, ଇଟା ଥିଲା ଶୁକ୍ରବାର ଦିନର ଭିଡିଓ। ଆମେ ଯାଉଥିଲୁ ରାୟପୁରକେ ଦୁର୍ଗା ଦେଖବାର୍ ଲାଗି ଗୁଡ଼ିଆରୀ ନିକେ। ଏଟା ଦେଖୁନ୍ ଫ୍ରେଣ୍ଡ, ଆମେ ନା ଗୁଡ଼ିଆରୀକେ ପହଞ୍ଚି ଗଲୁ। ଆଉ ତାରପରେ ନା ଏଟା ମୁଇଁ ଅଟୋରୁ ଉତରିକିରି ମୁଇଁ ଏନେ ଠିଆ ହେଇଥିଲି। ଆଉ ସେମାନେ ନା ପେମେଣ୍ଟ କରୁଥିଲେ ଅଟୋ ବାଲାକେ। ଆଉ ନା ବହୁତ ଭଲ୍ ଲାଗଲା, ବହୁତ ଭିଡ଼ ହେଇଛନ୍ ସାୟଦ୍, ଦେଖା ଯାଉଛି ଇନୁ। ଆଉ ଚାଲୁନ୍ ତ ଆପଣମାନଙ୍କୁ ଦେଖାମି। ଏଟା ଦେଖୁନ୍ ଫ୍ରେଣ୍ଡ, ଆମେ ଯାଉଛୁ। ଇ ଦୁଇ ଜଣ ଯେନ୍ ଅଛନ୍ ସେ ଦୁଇ ଜଣ ଆଉ ମୁଇଁ ହେଇକରି ଆସିଥିଲୁ ଆମେ ଦୁର୍ଗା ଇନକେ ଦେଖବାର୍ ଲାଗି। ଆପଣମାନଙ୍କୁ ଚାଲୁନ୍ ଦେଖାମି ଦୁର୍ଗା। ଆଉ ଭିଡ଼ ତ ବହୁତ ଦେଖା ଯାଉଛନ୍ କହ ତ, ଭିତରକେ ଗଲେ ଆଉ ପତା ଚଲବା କି ଆଉ କେତେ ଭିଡ଼ ଅଛନ୍। ଆଉ ମେଲା ଲାଗିଛି ଫ୍ରେଣ୍ଡ, ବହୁତ ସାମାନ ଆସିଛେ। ଏଟା ଦେଖୁନ୍, ଆମେ ମେଲାକେ ଏଣ୍ଟ୍ରି କରି ପକାଲୁ। ଆଉ ମେଲାକେ ଏଣ୍ଟ୍ରି କରତେ କରତେ ନା ଫ୍ରେଣ୍ଡ ବର୍ଷା ହେଇଗଲା, ତ ଆମେ ନା ଗୋଟେ ସାଇଡ୍ ନେ ଟିକେ ଠିଆ ହେଇଦେଲୁ। ତାର୍ ପରେ ଟିକେ ଛାଡ଼ଲା ବର୍ଷା ପରେ ଫେର୍ ବାହାରଲୁ ମେଲା ଦେଖବାର୍ ଲାଗି। ଆଉ ମତେ ମେଲା ଯିବାର୍ ଲାଗି ବହୁତ ଭଲ୍ ଲାଗ୍ସି। ଆଉ ଦୁଲି ଝୁଲବାର୍ ଇଚ୍ଛା ଥିଲା, ବଟ୍ କାଁ କର୍ମା, ଇମାନେ ତ ନାଇଁ ଝୁଲମୁ ବଏଲେ ବେଲେ ମୁଇଁ ବାଧ୍ୟ ହେଇକରି ଚୁପ୍ ହେଲି। ଆଉ ଫେର୍ ଆଉ ତ ବହୁତ ଦିନ ଅଛେ, ଆଉ 2-4 ଦିନ ଅଛେ, ତ ଗଲେ ସେନେ ଭାବୁଛେଁ ଦୁଲି ଝୁଲମି ବୋଲିକରି। ଇନକେ ତ ନି ଆସୁଁ ବୋବା, ଇନୁ ବହୁତ ଦୂର ବୁଆ, କିଏ ଭଲ୍ ଆସ୍ବା ଇନକେ। ତାର୍ ପରେ ନା ଫ୍ରେଣ୍ଡ, ଆମେ ଇଟା ଦୁର୍ଗା ପେଣ୍ଡାଲକେ ଢୁକଲୁ ମା'କେ ଦର୍ଶନ କରବାର୍ ଲାଗି। ଆଉ ନା ଫ୍ରେଣ୍ଡ, ଇନେ ବହୁତେ ଭିଡ଼ ଥିଲେ, ପୁରା କହୁତନି କେତେ ଭିଡ଼ ଥିଲେ ଯେ ପୁରା ଗରମ ଲାଗି ଯାଉଥାଏ, ଏତେ ଗହଦୁଥିଲା କହୁତନି। ଆଉ ତାରପରେ ଇଟା ଆମେ ଢୁକୁଛୁଁ ଗୁଟେ ଆଡ଼େ ଆଉ ଫେର୍ ବାହାରୁଛୁଁ ଅଧା ସେ ମାନେ ଆଉ ଗୁଟେ ରାସ୍ତାରେ। ଦୁଇଟା ରାସ୍ତା କରିଥିଲେ, ସେଥିର୍ଲାଗି ତ ଟିକେ ପତା ନି ଚଲୁଥିଲେ, ନାଇଁ କହୁତନି କେତେ ଭିଡ଼ ଥିଲେ ଯେ। ଆଉ ଚାଲୁନ୍ ତ ଆପଣମାନଙ୍କୁ ଦେଖାବି, ଦୁର୍ଗା ମା'କେ ଦର୍ଶନ କରବେ। ଆଉ ବହୁତ ବଡ଼ ମୂର୍ତ୍ତି ଥିଲା। ଭଲ୍ ଲାଗଲା ପୁରା ମା'କେ ଦେଖିକରି, ପୁରା ମନକେ ଶାନ୍ତି ଲାଗଲା। ଆଉ ଇଟା ଦେଖୁନ୍, ଇଟା ଦୁର୍ଗା ପେଣ୍ଡାଲକେ ପଲେଇ ଆସ୍ଲୁ। ଆଉ ଚାଲ ଦେଖବ ମା'କେ। ଏବେ ଦେଖ ମା'କେ କେତେ ସୁନ୍ଦର ଦେଖାଯାଉଛି। ମୋର୍ ନା ଟିକେ ଭିଡିଓଟା ଭଲ୍ ନି ଆସ୍ଲା ମୋର୍ କ୍ୟାମେରାରେ, ତ ଆପଣମାନଙ୍କୁ ଦେଖାବି ଗୁଟେ କ୍ଲିପ୍, ମା'ର ଫଟୋ ଆପଣମାନଙ୍କୁ ଦେଖଉଛେଁ ମୁଇଁ। ଆଉ ଇଟା ଦେଖୁନ୍ ମା'ର ପେଣ୍ଡାଲ, ଗୁଟେ ଆଡ଼େ ଢୁକୁଥିଲେ, ଗୁଟେ ଆଡ଼େ ବାହାରୁଥିଲେ। ଆଉ ଚାଲୁନ୍ ଆପଣମାନଙ୍କୁ ଦେଖାବି ମୋର୍ ଲେହେଙ୍ଗା। ଇଟା ଦେଖୁନ୍, ମୋର୍ ଗୁଟେ ଫଟୋ ମୁଇଁ କ୍ଲିକ୍ କରିଥିଲି ସେନକା। ଆଉ ଇଟା ଦେଖୁନ୍ ମା'କେ କେତେ ସୁନ୍ଦର ଦେଖାଯାଉଛେ ମା ଦୁର୍ଗା। ଆଉ ତାର୍ ପରେ ନା ଫ୍ରେଣ୍ଡ, ଆମେ ବାହାରିକିରି ଇଟା ଦେଖୁନ୍, ଇନେ ଯେନ୍ ଦାଣ୍ଡିଆ ଗରବା ଖେଲବେ ସେ ପଡ଼ିଆ ଏ। ଲେକିନ୍ ଆମେ ଜାନିଥିଲୁ କି ମତଲବ୍ ପାସ୍ ନାଇଁ ଲାଗେ ବୋଲି, ଲେକିନ୍ ଇନକେ ଆଇଲା ବେଲେ ପତା ଚଲଲା କି ପାସ୍ ଲାଗ୍ବା ବୋଲିକରି, ସେଥିର୍ଲାଗି ଆମେ ନାଇଁ ଗଲୁ। କାଏଁଯେ କି ଦେଖୁନ୍, ଆମକେ ଯଦି ଦାଣ୍ଡିଆ ଆଏତା ବେଲେ କରି ଯେତ, ବେକାରେ କାଇଁ ଯିବ ହେନେ, କିଏ ମାରିଦେବେ ଲାତ୍ ଲୁତି ବୁଆ, କେନେ ପଡ଼ବ ଯେ ପତା ନି ପାଅ, ସେଥିର୍ଲାଗି ଆମେ ପଲେଇ ଆସ୍ଲୁ। ତାର୍ ପରେ ନା ଇନେ ଚୁଡ଼ି ସେଲ୍ ଲାଗିଥିଲା, ତ ମତେ ଚୁଡ଼ି ପିନ୍ଧବାର୍ ବହୁତ ପସନ୍ଦ, ତ ମୁଇଁ ଇନେ ଘିନି ପକାଲି ଚୁଡ଼ି, ମତେ ଯେନ୍ ଯେନ୍ଟା ପସନ୍ଦ ଲାଗଲା। ଆଉ ତାର୍ ପରେ ନା ଇଟା ପଲେଇ ଆସ୍ଲୁ ଫ୍ରେଣ୍ଡ, ମାନେ ଇଟା ମେଲାନୁ ବାହାରୁଛୁଁ କହୁଁ ତ, ବହୁତ ରାଏତ୍ ବି ହେଇଯାଇଥିଲା ନ, ହଁ, 10:30 ପାଖାପାଖି ହେଇଯାଇଥିଲା ନ। ତାର୍ ପରେ ନା ଫ୍ରେଣ୍ଡ, ମତେ ଭୋକ୍ ଲାଗୁଥିଲା ବେଲେ ଗଲୁ ଏଇଟା ଚାଉମିନ୍ ଦୁକାନକେ। ମୁଇଁ ଖାଇଲି ଚାଉମିନ୍ ଆଉ ଦୁଇ ଜଣ ଖାଇଲେ ମଞ୍ଚୁରିଆନ୍। ଏଟା ପୁରା ଭେଜ୍ ଏ, ସେଥିର୍ଲାଗି ମୁଇଁ ଇନେ ଖାଇଦେଲି, ନାହେଲେ ମୁଇଁ ନି ଖାଏଁ ଯେନେ ନନଭେଜ୍ ବନସି ସେନେ। ଆଉ ତାର୍ ପରେ ନା ଫ୍ରେଣ୍ଡ, ଆମେ ରେପିଡୋ କର୍ଲୁ। ଆଉ ନା ମାନେ ଯେନ୍କେ ରେପିଡୋ ଆଏବା ସେ ଲୋକେସନ୍କେ ଆମେ ଇଟା ଯାଉଥିଲୁ। ଆଉ ଇଆଡ଼େ ପଛ୍ ଆଡ଼େ ଦେଖୁନ୍ ଗରବା ଖେଲୁଛନ୍, ଷ୍ଟାର୍ଟ ହେଇଯାଇଥିଲା ନ। ନି ବି ଦେଖଲୁ, କାଣା ଦେଖମୁ ବଏଲୁ। ତାର୍ ପରେ ଇଟା ଦେଖୁନ୍, ଏଇ ଲୋକେସନ୍କେ ରେପିଡୋ ଆସ୍ଲା, ତ ଏନେ ଆମେ ଠିଆ ହେଇଥିଲୁ ସଭେ। ଆଉ ଫ୍ରେଣ୍ଡ, ବ୍ଲଗ୍ କେନ୍ତା ଲାଗ୍ସି ଯେ କମେଣ୍ଟରେ କହେବେ, ଲାଇକ୍ ସବସ୍କ୍ରାଇବ୍ କରବାର୍ ଭୁଲବେ ନାଇଁ। ଏଟା ଦେଖୁନ୍ ଫ୍ରେଣ୍ଡ, ଆମେ ରେପିଡୋରେ ଚଢ଼ିଗଲୁ, ଏଟା ଯାଉଛୁଁ ରୁମ୍କେ। ଆଉ ନା ଫ୍ରେଣ୍ଡ, ଅଧା ବାଟେ ଏତେ ବର୍ଷା ହେଲା ଯେ କହୁତ୍ ନାଇଁ, ଫେର୍ ଛାଡ଼ିଗଲା, ଫେର୍ ଅଧା ଦୂରେ ଛାଡ଼ିଗଲା। ତାର୍ ପରେ ନା ଆମେ ରୁମ୍କେ ଗଲୁ, ପାଖା ରୁମ୍କେ ପହଞ୍ଚିଲୁ କି ପୁରା କେତେଟେ ବର୍ଷା ବର୍ଷଲା, ଭିଜି ଗଲୁ ପୁରା। ଆଉ ଫେର୍ ଭେଟ୍ ହେମା ଆଉ ଗୁଟେ ବ୍ଲଗ୍ରେ। ଏଟା ଦେଖୁନ୍ ଫ୍ରେଣ୍ଡ, ଆମେ ରୁମ୍କେ ପହଞ୍ଚି ଗଲୁ, କେତେଟା ବର୍ଷା ହଉଥିଲା ଯେ। ଏଟା ଆମର୍ ରୁମ୍। ଆଉ ଫେର୍ ଭେଟ୍ ହେମା ଆଉ ଗୁଟେ ବ୍ଲଗ୍ରେ। ଜୟ ମା।